ନେ ସେ, ତମର ଗାଁ ଲୋକ ସୁଧରା ତ କି ନି ହୋ ଆଜ୍ଞା, ଆମର ଇଜ୍ଜତ ବିଦା କଥା ଡଣ ନେ ଗୋଟେ ପଦେ କହେନୁ ନା କେ, ଇଜ୍ଜତ ବିଦା କଥା କହୁଛ ଯେ ଆମକେ। ହଁ, ଆମେ ନି କରୁ ଭୁଲ, ତମ ଆପଣଙ୍କର ଗାଁ କେ ସୁଧରା ହନ୍ ଆଜ୍ଞା। ହଁ, ଆମେ କେ କାଗଜ ଲେଖି କରି ଦିଅ ବୋଲୁଛୁ କାଁ? ଇଜ୍ଜତ ବିକା ଡଣ ଆମେ ନି କରୁ ଆଜ୍ଞା। ପଶ୍ଚିମ ଓଡ଼ିଶା କେ ଚାଲିଛେ। ଆରୁ ଜ୍ୱାଇଁ ଗଲା ଶାଶୁ ଘରକୁ, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ବାଃ, ତ ଆମର ଗାଁ କେ ମାନବାକେ ପଡ଼ବା, ଏନ୍ତି ଏନ୍ତିଟା ପଚରେଇ ଦଉଛନ୍ ଯେ ହେଇଯାଉଛେ ରେ କିରେ। କାଣା କହୁଛ ଗୋ? ଓଏ ଗୋ, ଭାଗବତର ମୂଲ, ଭାଗବତର ମୂଲ ହେଲା ଆଜ୍ଞା ସବସେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ପଦୁ ଗଡୁଛି ମକରନ୍ଦ, ଗୋବିନ୍ଦ ପଦ ହେଲା ମୂଲ। ପୃଥିବୀର ଚୂଲ। ଗୋବିନ୍ଦ ବେଲେ ଭଗବାନ, ଭଗବାନ ନେ ଥିଲେ ଇ ପୃଥିବୀ ଆତଜାତ ନି ହେଇପାରେ। ପାନିର ହାଡ଼, ଯେନ୍ କି ଭଗବାନ ପାନି ଭିତରେ ବି ଥିଲେ, ଏକ ମାସ କି କେତେ ମାସ ତକ ଜଲ ଭିତରେ ଶଯ୍ୟା କରିଥିଲେ ଭଗବାନ। ପବନର ଗୋଡ଼। ଶଙ୍ଖାସୁରକେ ମାରଲା। ହଁ, ପବନର ଗୋଡ଼ ଅଛେ କେହେନୁ, ଗୋଡ଼, ଗୋଡ଼। ଏଟା ଗୁ ହେଇଯାଇଥିବା, ଏଟା ଗୋଡ଼ ହେଇଥିବା। ଆରେ ଏଇଟା ତମେ କହବ ପୁତା। ଜୁଆଇଁ ଘରକୁ ଶାଶୁ ଘର ଗଲା। ଆର୍ ଗୋଟେ ଲେଖିଛନ୍, ବିଧବା ସ୍ତ୍ରୀ ହେଲା ରଜବତୀ, ସ୍ୱାମୀ ତା ଦେଖି ହସନ୍ତି। ବାଃ। ବିଧବା ସ୍ତ୍ରୀ ହେଲା ରଜବତୀ, ସ୍ୱାମୀ ତା ଦେଖି କରି ହସନ୍ତି। କହ, କହ, ଶୁଣୁଛନ୍। ଇଟା ଆମେ ଲେଖିଛୁ କାଁ ଆଜ୍ଞା? ତମର ଗାଁର ଲୋକ ମାନେ ଲେଖିଛ ବୋଲି ଆମେ ପଢୁଛୁ। ପଢବାର୍ ଥି ଆମକେ କାଣା ଅଛେ ଯେ ଆମକେ ଏ ଢୋଲିଆ ବୋଲୁଛ? ଲେଖିଛ ବୋଲି ପଢୁଛୁ ଆଜ୍ଞା। ନାଇଁ ଲେଖିଥିଲେ ନାଇଁ ପଢତୁ। ନାଁ ନାଇଁ ଦିଅ, ନାଁ ନାଇଁ ଦେଇଥିଲେ ନାଁ ବି ପଢତୁ। ହଁ। ଆମେ କାଁ ଲେଖି ଯାଏସୁଁ ଆଜ୍ଞା, ଆମେ ଯେନ୍ଟା ଜାଣିଛୁ ସେଟା କହେମୁ। ଆପଣଙ୍କର ଗାଁ ମାନେ ଲେଖି କରି ଦଉଛନ୍ ଯେ ପଢ, ହେ ରାଧା ମା ଗୋଟେ ପଢବା ବୋଲି ମୁଇଁ ଦଣ୍ଡକେ ଆରମ୍ଭ କର୍ମା। ହଁ। ହଁ। ଯାହା ଗଲା ଗଲା, ଇହାଦେ ଦଣ୍ଡରେ ରାଧା କୃଷ୍ଣଙ୍କର ଲୀଳାକେ ପ୍ରଚାର ପ୍ରସାର। ହଁ, ହଁ। ରାଧା ଜନ୍ମ ଠାରୁ ଆରମ୍ଭ କର୍ମା। ହଏ ଗୋ। ନନୀ ରାମ, ଏ ମା ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ଆଦ୍ୟ ଜନମ। ଆଗ ଅନାଦିଙ୍କ ବାମ ଅଙ୍ଗରୁ ଜାତ ଯେ ଅନାଦି ଶୂନ୍ୟ ମଣ୍ଡଳୀ। ଆଗ ପାରୁସେ ରହିଲେ ମା କେଳି ଆରମ୍ଭିଲେ, ବଟ ମୂଲେ କଲେ କେଳି ମୋର ଗେଲେଇ, ବଟ ମୂଲେ କଲେ କେଳି। ଯେତେବେଳେ ପାଣି, ପବନ, କୀଟ ପତଙ୍ଗ, ଜୀବ ପରମ କେହି ନଥିଲେ, ହଁ, ହଁ। ସର୍ବପ୍ରଥମେ ଧରା ପୃଷ୍ଠରେ ଆଦି ଏବଂ ଅନାଦି ଜନ୍ମ ହେଲେ। ତ ଆଦି ଏବଂ ଅନାଦି ସର୍ବପ୍ରଥମେ ସୃଷ୍ଟିକୁ ସୃଜନା କଲେ। ହଁ, ହଁ। ତାପରେ ମୋର ମାତା ପିତା କିଏ ଥିଲେ ଜାଣିଛ? କିଏ ଗୋ? ଆଗ ରାଧିକା ବୋଇଲେ ଶୁଣ ମନ ଦେଇ, ଆଗ ସୁପକ ମୋହର ପିତା ଅଟଇ, ଆଗ ସୁପ୍ରଭା ବୋଲିଣ ମାତା ମୋହର, ଆଗ ଶୁକ୍ଲ ସେନ ଅଜା ଅଟେ ମୋହର, ଆଗ ମାତା ମୋର ତପ କଳା, ଆଗ ତପେ ତୋଷ ହୋଇହ ନନୀ ବର ଦେଲେ ବିହି, ସୁରୁ ନନୀ। ଆଜ୍ଞା, ଇଜ୍ଜତ ବିକବାର ନେ ସେ ତମର ଗାଁ ଲୋକ ସୁଧରା ତ କି ନି ହୋ ଆଜ୍ଞା, ଆମର ଇଜ୍ଜତ ବିକା କଥା ଡଣ ନେ ଗୋଟେ ପଦେ କହେନୁ ନା କେ, ଇଜ୍ଜତ ବିକା କଥା କହୁଛ ଯେ ଆମକେ। ହଁ, ଆମେ ନି କରୁ ଭୁଲ, ତମ ଆପଣଙ୍କର ଗାଁ କେ ସୁଧରା ହନ୍ ଆଜ୍ଞା। ହଁ, ଆମେ କେ କାଗଜ ଲେଖି କରି ଦିଅ ବୋଲୁଛୁ କାଁ? ଇଜ୍ଜତ ବିକା ଡଣ ଆମେ ନି କରୁ ଆଜ୍ଞା। ପଶ୍ଚିମ ଓଡ଼ିଶା କେ ଚାଲିଛେ। ହଁ। ଆର୍ କାଁ ସେ ଗୋଟେ ଗୋଟେ ସୁରୁ ନନୀ ହେଲେ 12ଟି ଦୁହିତା ହେଲା। ନନୀଲ, ହଁ, ହଁ। ଯେତେବେଳେ ବୃଷଭାନୁ ରାଜା ଘରେ ପୁଅ ଝିଅ ନି ହଉଥାଇ, ହଇ ଗୋ। ତ ବୃଷଭାନୁ ରାଜା ହଁ। ପଦ୍ମ ଫୁଲରୁ ମତେ ପାଇଥିଲେ। ପାଇଥିଲେ। ଇଏ ନନୀ, ହଁ। ଯେତେବେଳେ ଅସୁନ୍ଦରୀ ଦିଶୁଥିଲେ, ହଇ ଗୋ। ତେବେ କେତେଟା ପୁରାଣରେ ଅନ୍ୟ ଅନ୍ୟ ମତ ଦିଆଯାଇଛି। ରାଧାଙ୍କର ଜନ୍ମ ଅନ୍ୟ ଅନ୍ୟ ମତରେ ଲେଖା ଅଛି। ହଁ। ପୁରାଣରେ ଅନ୍ୟ ଅନ୍ୟ ମତ। ଆଗୋ ସମସ୍ତଙ୍କ ଠାରୁ ମୁଁ ସାନ ଅଟଇ, ନନୀ ହୋ ମୋର ନାମ ଯେ ଗୋ କାନ୍ତି ଅଟଇ। ଆଗୋ ସମସ୍ତଙ୍କ ଠାରୁ ମୁହିଁ ଅସୁନ୍ଦର, ସେଠାରେ ମତେ କେ ନୋହିଲେ ବର, ଯେ ମୋର ପିତା ମନରେ ଭାବିଲେ। ଏକ ମଞ୍ଜୁଷା ତିଆରି ହୋ ନନୀ ମଞ୍ଜୁଷାରେ ଭରି ଗେଲେ ଲୋ ନଣନ୍ଦେ ହୋ, ହେଲେ ଜଳ ମଧ୍ୟରେ ଠେଲିଲେ, ହେଲେ ଜଳ ମଧ୍ୟରେ ଠେଲିଲେ। ଇଏ ନନୀ। ହଁ, ହଁ। ତ କାଣା ହେଇଛି? କାଣା ହେଇଛି? ଯେତେବେଳେ ମତେ ଅସୁନ୍ଦରୀ ବୋଲିକରି ପଦ୍ମବନରେ ଠେଲି ଦେଲେ, ହଁ, ହଁ। ଆଗୋ ସେ ଜଳ ମଧ୍ୟରେ ଲାଗିଲି ମୁହିଁ, ନନୀ ହୋ 16 ଦିନ ସେଠାରେ ଥିଲି ମୁଁ ରହି। ଆଗୋ ଏଇ ଧର୍ମ ତେଜ ପାଇ ହେଲି ସୁନ୍ଦର। ବୃଷଭାନୁ ଗଲେ ପଦ୍ମବନର ଯେ ମତେ ନେତ୍ରରେ ଦେଖିଲେ। ହଁ, ହଁ। ଆଗୋ ଘରକୁ ତା ନେଲା ହୋ ନନୀ ଚଞ୍ଚଳାକୁ ଦେଲା। ଗେଲେଇ ଲୋ ହେଲେ ଚଞ୍ଚଳା ନନ୍ଦ ହୋଇଲା। ନନୀ, ହଁ। ତ ଚଞ୍ଚଳା ମତେ ପାଲି ପୋଷି କରି ବଡ କରେ। ହଇ ଗୋ। ତ ସର୍ବପ୍ରଥମେ ମତେ କାନ୍ତି ବୋଲିକରି ନାମ ଦେଇଥିଲେ। ହଁ, ହଁ। ତାପରେ ରାଧିକା ବୋଲିକରି କିଏ ନାମ ଦେଲା କିଏ ଜାଣିଛ? ଦେଲେ ଗୋ? ଆଗୋ ରାଧିକା ବୋଲିଣ ନାମ ମୋହର। ହଁ, ହଁ। ନନୀ ହୋ ଦେଇଗଲେ ଗୋ ଦୁର୍ବାସା ମୁନିବର। ଆଗୋ ରାଧିକା ବୋଲିଣ ନାମ ମୋହର ଗୋ ଦେଇଗଲେ ଗୋ ଦୁର୍ବାସା ମୁନିବର। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ହେଲେ କହିଦେଲି ଜନ୍ମ ମୋର ନଣନ୍ଦେ ହୋ। ହେଲେ କହିଦେଲି ଜନ୍ମ ମୋର ନଣନ୍ଦେ ହୋ। ଏହି ପ୍ରକାରେ ରାଧା ଦ୍ୱାପର ଯୁଗରେ ପଦ୍ମ ଫୁଲରୁ ଜନ୍ମ ହେଇଥିଲେ ଲୋ। ହଁ, ହଁ। ହଁ, ହଁ। ଯେ ବୋହୁ, ତମେ ଜନ୍ମ ହେବାଟା ସିନା ହେଲ, ଯେତେବେଲେ ତମର ମା ବାପା ଘରେ ତମେ ଥିଲ ଗୋ, ବଢି ବସଲ, ତମକେ ପ୍ରକୃତେ କେତେ ବର୍ଷ, କେତେ ମାସ, କେତେ ଦିନ ହଉଥିଲା ତମେ ରଜବତୀ ହେଇଥିଲ? କାଁ? ରଜବତୀ ଗୋ, ପୁଷ୍ପବତୀ ହେଇଥିଲ। ପୁଷ୍ପ? ହଁ। ହଏ ଗୋ, ରଜବତୀ ସର୍ବପ୍ରଥମେ ନେଇ ହେଲ କେ ତମେ? ଓହୋ, ଜନ୍ମ ଆଉ କର୍ମ। ହଁ, ହଁ। ହଁ। ଯେତକି ବେଲେ ତମେ କର୍ମ ନେଲ, ସେ କର୍ମ ନେଲା ସମୟରେ କାଏଁ ବାର, କେନ୍ ନକ୍ଷତ୍ର, କେନ୍ ଗ୍ରହ, କେନ୍ ତିଥି ଲାଗିଥିଲା, ତମେ ରଜବତୀ ହେଇଥିଲ, ସେ କଥା ଟିକେ କହ ତ। ଶୁଣବ? ହଁ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ। ଶୁଣ। ରଜବତୀ କଥା କହୁଛି ଶୁଣ। ଆଗୋ 12 ବର୍ଷ ପିତା ଘରେ ଗୋ ଥିଲି। ଏ ମା ମାଘ ମାସରେ ମୁଇଁ ରଜବତୀ ହେଲି। ଆଗୋ ମୂଳା ନକ୍ଷତ୍ର ଅଟେ ଦିନ ଗୁରୁବାର। ନନୀ ହୋ ପୁଷ୍ପବତୀ ହେଲି ସେହି ଦିନର। ମନେ ଟିକେ ଶ୍ରୋତା କର, ମନେ ଟିକେ ଶ୍ରୋତା କର, ନଣନ୍ଦେ ହୋ। ବୁଝାଇ କହୁଛି ତତେ, ବୁଝାଇ କହୁଛି ତତେ, ନଣନ୍ଦେ ହୋ। ଯେତେବେଳେ ବୃଷଭାନୁ ରାଜା ପଦ୍ମ ଫୁଲରୁ ଉଠେଇକରି ମତେ ନେଲେ, ହଁ, ହଁ। ଆଉ ଚଞ୍ଚଳା ଘରେ ଯେତେବେଳେ ପାଲି ପୋଷି କରି ମତେ ବଡ କଲେ, ହଁ, ହଁ। 12 ବର୍ଷ ପୁରିଲା ପରେ ହଇ ଗୋ। ମାଘ ମାସ ଗୁରୁବାର ଦିନ ମୂଳା ନକ୍ଷତ୍ରରେ ମୁଇଁ ପୁଷ୍ପବତୀ ହେଇଥିଲ। ତ ପୁଷ୍ପବତୀ ହେଲା ପରେ 7 ଦିନ ପରେ ମୁଇଁ ଶୁଦ୍ଧସ୍ନାନ କରିବା ପାଇଁ ନଦୀକୁ ଯାଉଛି। ଏଇଟା କେନ୍ ନଦୀକେ ଗଲ? ନଲକୁଆଁ ଥିସେ ଗାଧଲ କି ବନ୍ଧ ପାନି ସେ ଗାଧଲ? ନୁହେଁ ଗାଧି ଗଲ ବେଲେ। କାଁ ହଉଛି ସାଙ୍ଗ? ବୋଇଲେ, ହେଲ ଯେ କେନ୍ କେ ଗାଧି ଗଲ, ଗଲ ତ ଗଲ। କେ ସାବୁନ ମଖୁଛୁ ରେ? ଇ ଜହଲ ଦିନ ନାଇଁ ରହେ ନା, ଜଲଦି ମରବା। ଏ ମା, ମୋର୍ ମା ମକେ ଜନମ କରିଛେ ଯେ 365 ବରଷ ଜିଇବୁ ବୋଲି କରି। ବର୍ଷକେ 365 ଦିନ ବୋଲିଥିବେ ଗୋ। ହଁ। ଆଗୋ ସୁଚିତ୍ରା ସଖୀକୁ ସଙ୍ଗରେ ଧରି ମୁଇଁ ତ ମଣିଭଦ୍ରା ନଦୀ କୂଳକୁ ଗଲି। ନନୀ ହୋ, ବାର ଫୁଲ ଫଳ ସେଠାରେ ବାଣ୍ଟିଣ, ସୁରଭି ଗାଈର ମଳମୂତ୍ର ଆଣିଣ, ସାତ ଥର ଅଙ୍ଗେ କଲି ଲେପନ, ସେ ଜଲେ ମୁଁ ସ୍ନାନ କଲି ହୋ ନଣନ୍ଦେ, ଦଶ ବୁଡ଼ ଦେଲି ଦାନ। ହଁ। ଆଗ ଯଦି ତୁମ ମନେ ପରତେ ନାହିଁ, ଇଟା ପଦ୍ମ ଭୂଗୋଳ ପୁରାଣକୁ ଦେଖିବ ଯାଇ। ନନୀ ହୋ, 11 ଅଧ୍ୟାୟ 72 ପୃଷ୍ଠା। ମନଧରଙ୍କର ଲେଖା, ମନଧରଙ୍କର ଲେଖା କଲା ମୁଖା। ସକାଳେ କରିବ ଦେଖା, ସକାଳେ କରିବ ଦେଖା କଲା ମୁଖା। ରାଧା ଗୁରୁବାର ଦିନ ପୁଷ୍ପବତୀ ହେଇଥିଲେ ବୋଲିକରି ରାଧାଙ୍କୁ ଲୋକେ ଲକ୍ଷ୍ମୀବନ୍ତୀ ନାରୀ ବୋଲିକରି କହେସନ୍। କହେସତ୍ ଗୋ। ଯେ ବହୁ, ତମେ ରାଧା ଗୁରୁବାର ଦିନ ରଜବତୀ ହେଇଥିଲ, ତମେ ହଉଛ ଲକ୍ଷ୍ମୀବନ୍ତୀ। ହେଲେ କେତେଟା ବାର ଅଛେ ତମେ ଜାନସ? ସାତଟା। ସାତଟା ବାର ଅଛେ। ଆମର ଗାଁ କପା ବେର, ତୋର ବେଗନ। ଏ, ବେରର କଥା ନି କହବାର, ବାରର କଥା କହୁଛନ୍। ରବି, ସୋମ, ମଙ୍ଗଳ, ବୁଧ, ଗୁର, ଶୁକ୍ର, ଶନି, ଏନ୍ତା କରି ସାତଟା ବାର ଅଛେ। ଆରେ ମଙ୍ଗଳବାର। କହନି କେ ଯେ ଗୋ। କେତେବେଲେ କହେଲୁ? ଯେ ବହୁ, ଇ ସାତଟା ବାରରେ କେନ୍ ବାର ଦିନେ ରଜବତୀ ହେଲେ ଶୁଭ, କେନ୍ ବାର ଦିନେ ରଜବତୀ ହେଲେ ଅଶୁଭ, କେନ୍ ବାର ଦିନେ ସବୁ ଉଚଲେଇ ଆନୁଛେ ନନୀ। ଆଚ୍ଛା, ତୁମେ କେନ୍ ବାର ଦିନେ ହେଇଥିଲ? ମୁଇଁ ତ ରବିବାର ଦିନେ ହେଇଥିନି ଗୋ। ଏ ମା, ମୁଇଁ କେନ୍ତା ମଙ୍ଗଳବାର ଦିନେ ହେମି? ମଗୋ, ତୁଇ ବି ରଜବତୀ ହେଲୁ ଗୋ। ଦେଖ, ଜନମ ହେନି ବୋଲୁଛେଁ। ତ ସାତଟା ବାର ଦିନ କେନ୍ ନାରୀ କେନ୍ ବାର ଦିନ ହେଲେ କାଣା ହେସି? ହଁ, ହଁ। ଇ ରବିବାର ହେଲେ ରଜବତୀ ହୋ ନନୀ। ହଏ, ହଏ। ଶୁଣୁଥ। ଶୁଣୁଛେଁ। ରବିବାର ହେଲେ ରଜବତୀ ହୋ ନନୀ। ଏ ବାବା। ଅଳପ ଆୟୁଷ ତା ପତି ହୋ ନନୀ। ରବିବାର ହେଲେ ରଜବତୀ। ସୋମବାର ରଜ 10,000। ପତିଭକ୍ତା ସୁଖେ କରେ ଘର ହୋ ନନୀ, ପରକୁ କରେ ସେ ଆଦର। ମଙ୍ଗଳରେ ରଜ 10,000। ଅସତୀ ପଣ ରହେ ତାର ହୋ ନନୀ, ସୁବର୍ଣ୍ଣ ଘର ଭାଙ୍ଗେ ଯାର। ଇଟା ମନ ଗଢା କଥା ନୁହେଁ କହେବାର। ହଁ। ଯାହା ଶାସ୍ତ୍ରରେ କବି ପ୍ରମାଣ ଦେଇଛେ। ହଇ ଗୋ। ସେ କଥାକେ ଉପସ୍ଥାପନା କଲେ। ହଁ, ହଁ। ରବିବାରେ ହେଲେ ରଜବତୀ, ରଜବତୀ। ଅଳପ ଆୟୁଷ ତା ପତି। ପତି। ସୋମବାରେ ରଜ ଦୋଷ ଯାର। ଯାର। ପରକୁ କରେ ସେ ଆଦର। ହଁ, ହଁ। ପତିଭକ୍ତା ନାରୀ ସୁଖେ କରେ ଘର। ଘର। ମଙ୍ଗଳରେ ରଜ ଦୋଷ ଯାର। ହଇ ଗୋ। ଅସତୀ ପଣ ରହେ ତାର। ତାର। ବୋଇଲେ ପରପୁରୁଷକୁ ଦେଖିକରି ଲୋଭ କରବାଟା। ହଁ। ହେନ୍ତା ଚଲନ ମାନେ ତାଙ୍କର ଥିସି। ହଇ ଗୋ। ବୋଇଲେ ହେଟା ବୁଢା ବୁଢୀ ହେବା ବେଲେ ଛୁଆ ପୁତା ହେଇଥିଲେ ବି ଛାଡ଼ି ହେବାର ଚାନ୍ସ ଥିସି ଗୋ। ହେ ନାନୀ। ହଁ। ରବି, ସୋମ, ମଙ୍ଗଳ ତିନିଟା ଗଲା। ଇହାଦେ ଆସଲା ବୁଧବାର। ଆଗ ବୁଧବାରେ ଯେଉଁ ନାରୀ ରଜ ଦୋଷ ଯାର। ରଜ ଦୋଷ ଯାର କି ହୋ, ରଜ ଦୋଷ ଯାର। ଆହା ନାନା ସୁଖ ଭୋଗ କରେ, ଶୁଣ ସୁଜ୍ଞ ନର। ଶୁଣ ସୁଜ୍ଞ ନର କି ହୋ, ଶୁଣ ସୁଜ୍ଞ ନର। ଗୁରୁବାରେ ଯେଉଁ ନାରୀ ହୁଏ ରଜବତୀ। ହୁଏ ରଜବତୀ କି ହୋ, ହୁଏ ରଜବତୀ। ଆହା ସେ ନାରୀ ଅଟଇ ନାନୀ, ଅଟେ ଲକ୍ଷ୍ମୀବନ୍ତୀ। ଅଟେ ଲକ୍ଷ୍ମୀବନ୍ତୀ କି ହୋ, ଅଟେ ଲକ୍ଷ୍ମୀବନ୍ତୀ। ବୁଧବାରେ ରଜ ଦୋଷ ଯାର, ହଁ। ନାନା ସୁଖ ଭୋଗ କରେ ତାର। ତାର। ବୋଇଲେ ବୁଧବାର ଦିନେ ଯଦି ବତୀ ହେଇଛୁ, ରଜବତୀ। ରଜ ଛାଣି ଦେନା। ବୋଇଲେ ମହାଜନ ଘରେ ନେସନ୍। ହଁ। ତୋର ଘରବାଲା ବି ହାଇ ହ୍ୟାଣ୍ଡସମ୍। ଫେରେ କାର ଫାର ନେ ତୋକେ ବୁଲାବା। ପୁରା ସବୁଦିନ ଖାଲି ମଟନ। ପିଲା ସବୁ ଜାନ, ତମକୁ କେ ମାଇଝି ଜନମ କରୁଥିଲା କେ? ଏ ମା, କରୁଥିଲା ନା ମୋର ମା ଯେ ମୁଇଁ ନାଇଁ ବଲି ଦେନି। କାଁ ହେଲା? ମୋକେ ସବୁ ଜନମ ପଛେ କରବୁ ମା, ଆର ଟୁକେଲ ଜନମ ବେଲେ ଭାରି କଷ୍ଟ। କେନ୍ତା କଷ୍ଟ ବଲ? ବୋଇଲେ ଏଇ ଚାକିରଟାକେ ହାତି କରବ ଆଜ୍ଞା, ପରର ଘରକେ ଦେଇଦେବ। ହଁ। ଟୁକେଲ ଜନମ କଷ୍ଟ ବୋଲିକରି ସର୍ବପ୍ରଥମେ କେନ୍ ପୁରୁଷ ଜାଣିଥିଲା ଜାଣିଛ? ହେଟା ତ ମେରେ କୋ ମ୍ୟାରେଜ ନେଇ ଗୋ। ବିହା ହେଇନି ନା ଯେ କଥା ମୁଇଁ କେ। ଆଚ୍ଛା, ଟୁକେଲ ଜନ୍ମ ଭାରି କଷ୍ଟ କି ପିଲା ଜନ୍ମ ଭାରି କଷ୍ଟ? ନେ ଗୋ, ମୋର ମତରେ ପିଲା ଜନ୍ମ ଭାରି କଷ୍ଟ। କେନ୍ତା ବଲ? କେନ୍ତା? 4 କୋଷକେ କୋଷେ ଯେ କରି କମେଇ ଧମେଇ କେତେ, ଆମେ ସିନା ଢୋଲ କୋଲ ବହୁଛୁ, କେନ୍ ନେ କେତେ କଷ୍ଟ କାମ କରୁଛେ, କେନ୍ ନେ ଶୀତେ ନେ କାମ କରୁଛେ। ଶୁଣ। ଆମେ କମେଇ କରି ଆନିଦେଲେ ଗୁମା ଟୁକେଲ ମାନେ ଏବେ ଦିନେ ରାଜା ଦଶରଥ ପାଣି ପିଇବା ଲାଗି ଯାଇଥିଲେ। ହଁ। ଆର୍ ତାଙ୍କର ଶରୀରଟା ନାରୀ ବେଶ ହେଇଗଲା। ହଇ ଗୋ। ଜାଣିଛ ନା? ହଁ। ଯେନ୍ ଶ୍ୱଶୁର ଘରକେ ଜ୍ୱାଇଁ ଗଲା, ଏଇଟା ଲେଖିଥିଲେ ଯେ, ଏଟା ତ ନାଇଁ କହେ ନା, ଆଜ୍ଞା ମାନେ ମନା କରିଛନ୍। ତ ଦଶରଥ ନାରୀ ବେଶ ଯେତେବେଳେ ଧାରଣ କଲେ, ଗୋଟେ ରାଜାଙ୍କୁ ବିବାହ କରିଥିଲେ। ହଁ, ହଁ। ଲୋମପାତ ରାଜାଙ୍କୁ। ହଁ। ତ ଲୋମପାତ ରାଜା ଯେତେବେଳେ ବିବାହ ହେଲେ ଦଶରଥଙ୍କୁ, ହଁ। ବିବାହ କଲା ପରେ ତାଙ୍କୁ ପୁଅ ଝିଅ ହେଲା। ହଁ, ଝିଅ। ଯେତେବେଳେ ଝିଅଟେ ଜନ୍ମ ହେଲା, ଦଶରଥ ରାଜା, ହଁ, ହଁ। ଦଶରଥ ଜାଣି ପାଇଲେ ରାଜା ଯେ, ବାପରେ, ଟୁକେଲ ଜନ୍ମ ହେଇକରି ଏତେ କଷ୍ଟ ଏମାନେ ଭୋଗ କରୁଛନ୍, ଏତେ ଯନ୍ତ୍ରଣା ଭୋଗ କରବାକେ ପଡସି କେଁ? ବେଲେ ଦଶରଥ ଦିନେ ଅନୁଭବ କରିଥିଲେ, ବେଲେ ଦଶରଥ ନାରୀ ବେଶ ଧାରଣ କରି କରି ଝିଅଟେ ଜନ୍ମ କରିଥିଲେ। ହଁ। ତ ସେଇ ପୁରୁଷ ସର୍ବପ୍ରଥମେ ଜାଣିଥିଲେ ଯେ, ଝିଅ ଜନ୍ମଟା ଭାରି କଷ୍ଟ। ହେଥିର୍ ଲାଗି ତ ମୋର୍ ମା ମକେ କହେଲା, ତୋକେ ନନି କରବି ରେ ପୁଅ ବୋଲେ, ମକେ ନେଲ ହତା ଫିଟିଂ ହେଇଥିଲା ନା। ରବି, ସୋମ, ମଙ୍ଗଳ, ବୁଧ, ଗୁର, ଗୁରୁବାର ପର୍ଯ୍ୟନ୍ତ ଗଲା। ହଁ, ହଁ। ତାପରେ ଆସିଗଲା ଶୁକ୍ରବାର। ଶୁକ୍ରବାର ଯେଉଁ ନାରୀ ହୁଏ ରଜବତୀ, ସେ ନାରୀ ଅଟଇ ନନୀ ଅଟେ ପୁତ୍ରବତୀ। ଶନିବାର ଯେଉଁ ନାରୀ ରଜ ଦୋଷ ଯାର, ବନ୍ଧ୍ୟାପଣ ରହିଥାଏ ଶୁଣ ସୁଜନର। ଏହି ପ୍ରକାରେ ସାତଟା ବାରରେ ତିନିଟା ବାର ଟିକେ ଅଶୁଭ ନାରୀ ମାନଙ୍କର ଲାଗି। କେନ୍ କେନ୍ଟା? ରବିବାର, ମଙ୍ଗଳବାର ଆଉ ଶନିବାର। ହଁ। ଯେ ତୁମର ମନ କାଏଁ ଯେ ଦୁଃଖ କରିଛ? ହଏ ଗୋ, ତମେ ମତେ କହଲ, କେନ୍ ବାର ଦିନ ରଜବତୀ ହେଲ ବୋଲିକରି ପଚରାଲ ଯେ ମୁଇଁ ରବିବାର ଦିନ ହେନି ବୋଲିକରି କହେଲା କେ ତମେ କାଣା କହୁଛ? ଯେନ୍ ନାରୀ ଯଦି ରବିବାର ଦିନ ରଜବତୀ ହେବା, ତାର ସ୍ୱାମୀର ଅଳ୍ପ ଆୟୁଷ ହେସି ବୋଲିକରି କହୁଛ ଆର୍ ମତେ ଡରଉଛ ଯେ କାହାକେ ଡର ନି ଲାଗେ? ଏ ମା ବବନ୍ତୀ, ଏବେ ଏବେ ବିହା ହେଇଛି। କାଲ ପରକେ ଦିନକେ ଧରି ଯା, ତାର ଘର ବାଲା ଯଦି ମରିଗଲା ବୋଲେ ଆମେ ବୁଲନୁ। ନାଇଁ ରେ ଭାଇ ଖାଇ, କାଣା? ତୁମେ ବାରର କଥା ପଚରାଲ ବୋଲି ସିନା କହିଦେଲି। ହଁ। ଯଦି ଅଶୁଭ ବାର ହେଇଥିଲେ ବି ତୁମେ ଚିନ୍ତା ନାଇଁ କରବ। କାଇଁ ହେଲା ଯେ? ମୁଇଁ ଖାଲି ବାରର ଅଶୁଭ କଥା କହିଲି। ହଁ। ଯଦି ଅଶୁଭ ବାର ହେଇଥିଲେ ମଧ୍ୟ ହଇ ଗୋ। ନାରୀ ଯଦି ଠିକ ନକ୍ଷତ୍ର, ତିଥି, ଲଗ୍ନ ହିସାବରେ ଯଦି ପୁଷ୍ପବତୀ ହେଲେ, ହଁ। ସେ ଦୋଷ ମାନେ ନାଇଁ ଲାଗେ, କଟି ନାଇଁ ଲାଗେ। ହଁ। ଏ, ହେଥି ଲାଗି ଚିନ୍ତା ନାଇଁ କର, ତୋର ଦୋଷ କେ ମୁଇଁ କାଟିଦେମି। ତୁଇ କେ ପଣ୍ଡିତ ଆଏ ଯେ କାଟବୁ ରେ? ଇଟା ସାତଟା ବାର କଥା ଆମେ ବୁଝିକରି। ହଁ। ପଣ୍ଡିତ ନାଇଁ ହେଲେ ପଇସା ବାଲା ତ ଏ, ପଇସା ଦେଇକରି କଟାମି। ଆର୍ ଗୁଟେ କଥା।